ହ୍ୟାଲୋ ଫ୍ରେଣ୍ଡ, ସବକୁ ଆଜି ନମସ୍କାର। ଆଏଜ୍ ଦେଖ, ଆମେ ଜର୍ଡା ଝୁରି ପାଇଛୁଁ। ପାଇଛୁଁ ବୋଇଲେ ଆସିଥିଲା ଆମର୍ ପରାକେ, ଜର୍ଡା ଝୁରି ଘିନଲୁ। ଆମର୍ ବାବୁ ବହୁତ ଉସତ ହଉଥିଲା ଝୁରି ଦେଖିକରି। ଖାଲି ଝୁରି ଦେଖମି, ଝୁରି ଦେଖମି, ଖାଇମି, ହେନ୍ତା ଖାଲି ହଉଥିସି। ତାପରେ ଝୁରିକେ ନେଇକରି ପଲେଇ ଗଲୁ ଆମେ ସଫା କରବାର୍ ଲାଗି। ଜର୍ଡା ଝୁରିକେ ଖାଲି ତାର୍ କାତି ବହୁତ ଛୋଟ୍ ଛୋଟ୍ ଥିସି, ତ ତାର୍ ପୁଟା ହାତିକେ ସଫା କରିକରି ଖାଲି ତାର୍ ଉପର କାତି ଯେନ୍ଟା ରଗଡ଼ି ଦେଲେ ପଲେଇ ଯାଏସି। କିନ୍ତୁ ତାର୍ ସ୍ୱାଦ୍ ବି ବହୁତ ମଜା ଲାଗ୍ସି ପୁରା। ଆମର୍ ବାବୁ ଖାଲି ପାଏନ୍ ଖେଲୁଥିସି ନ ସବୁବେଲେ, କେନ୍ତା କଲେ ପାଏନ୍ ଖେଲବାର୍ ବନ୍ଦ କରବେ। ଦେଖ, ଏଇଟା ସଫା ହେଇକରି ରେଡି ହେଇଗଲା। ଝୁରି ତ ହେଇଗଲା ବଢ଼ିଆ। ଏବେ ତାକେ ରଖିଦେମା, ବେଲବୁଡ଼ିଆ ରାନ୍ଧମା। ମଜା ଲାଗ୍ବା ଏ ଝୁରି ଖାଇଲେ। କାଁ କରିବୁ, ବହୁତ ଦିନ ବାଦ, ମାନେ ଗାଁରେ ଥିଲେ ମିଲୁଥିଲା, ସହରକେ ଆଇଲୁ ଟିକେ ହେତ୍କି ନାଇଁ ମିଲବାର୍। ତ ଆଜ୍ ଆସ୍ଲା ବେଲେ ଏଇଟା ଘିନଲୁ, ଆଉ ଏଇଟା ବଛାବଛି କରିଛୁ, ବଛାବଛି କରିଛୁ, ରାନ୍ଧମା, ଖାଏମା ଆଜକା।